ଜୁହାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ଆଉ ଆମେ ବି ଏନେ ଭଲରେ ଅଛୁଁ। ଗଲା ଭିଡିଓରେ ମୁଇଁ ଆପଣମାନଙ୍କୁ ଆମର୍ ଗାଁର ଜଗନ୍ନାଥ ମନ୍ଦିର୍ ଦର୍ଶନ କରେଇଥିଲି। ଆଉ ଆଏଜ୍ ମୁଇଁ ଶିବ ମନ୍ଦିର୍ ଦର୍ଶନ କରାବି। ଫିର୍ ଚାଲୁନ୍, ଶିବ ମନ୍ଦିର୍ ଦର୍ଶନ କରି ଯିମା। ଇଟା ଦେଖୁନ୍, ଶିବ ମନ୍ଦିର୍କେ ଆସି ଆଇଲୁଁ। ଇଟା ଆମର୍ ଗେଟ୍ ଏ, ଶିବ ମନ୍ଦିର୍ ଢୁକବା ଗେଟ୍ ଏ। ଇଟା ଦେଖୁନ୍, ଶିବ ମନ୍ଦିର୍ ବାଟ୍ କଂକ୍ରିଟ କରାହେଇଛେ। ଭିତରା ତରା କେନ୍ତା ଫୁଲ୍ ଗଛ୍ ମାନ ଲାଗିଛେ। ସାଇଡ୍ ଆଡ଼େ ଛୋଟ୍ ଛୋଟ୍ ମନ୍ଦିର୍ ଗୁଡ଼ାକ ଅଛି। ଦେଖୁନ୍, ଶିବ ମନ୍ଦିରର ଭିଉ କେନ୍ତା ସୁନ୍ଦର ଦେଖାଯାଉଛେ। ଇନେ ଆମର୍ ଗାଁରେ ଶିବରାତ୍ରି ବି ବହୁତ୍ ଜାକ୍ ଜମକରେ ଆମେ ପର୍ବ ପାଲନ୍ କରସୁଁ। ରାତି କୀର୍ତ୍ତନ ଭାଗବତ ହେସି, କୁଷ୍ଠଗୁରୁ ହେସି। ଆମେ ସମସ୍ତେ ଉପାସ୍ କରସୁଁ। ସେନେ ଖାନା ପିନା ଛୁଆମାନକୁ ଦିଆଯାଏସି, ବଡ଼ମାନେ ବି ସମସ୍ତେ ଖାଏସନ୍। ସବୁ ଉପାସ୍ ବାଲିମାନକର୍ ଲାଗି ଫେର୍ ଚା, ମୁଗ୍ ସିଝା ସେନେ ବନା ହେସି, ବହୁତ୍ ଭଲ୍ ଲାଗ୍ସି। ଇଟା ଦେଖୁନ୍ ଫେର୍ ଶିବ ମନ୍ଦିର୍, ଇଟା ଛୋଟ୍ ଛୋଟ୍ ମନ୍ଦିର୍ ଗୁଡ଼ାକ ସୁନ୍ଦର୍ ଦେଖାଯାଉଛେ। ଇଟା ଦେଖୁନ୍, ମନ୍ଦିରଟା ପୁରା ସୁନସାନ୍ ଦେଖାଯାଉଛେ। ଇଟା ଲକଡାଉନ୍ ଟାଇମରେ ବେଶୀ ଲୋକ୍ ଭିଡ଼୍ ନି ହେବାର୍। ଖାଲି ପୂଜାରୀ ଆଏସନ୍ ଆଉ ପୂଜା କରିକିରି ପଲେଇ ଯାଏସନ୍। ଦେଖୁନ୍, ଶିବ ମନ୍ଦିରର ଇଟା ଗେଟ୍। ବନ୍ଦ ଥିଲା, ଗେଟ୍ ବନ୍ଦ ଥିଲା, ସେଥିର୍ଲାଗି ଭିତର୍ ମୁଇଁ ଦର୍ଶନ କରି ନି ପାରଲି। ଇନେ ସବୁ ଦେଖୁନ୍, ଇଟା ଛୋଟ୍ ଛୋଟ୍ ମଣ୍ଡପ ଗୁଡ଼ାକ ଅଛେ, ସବୁ ବିହା ବରୁ ସବୁ ହେସି ଏନେ। ଏନେ କୁଆଁଟେ ଅଛେ, ସେନେ ପାଏନ୍ କାଢ଼ିକିରି ପାଏନ୍ ଢାଲସୁଁ। ଆଉ ଦେଖୁନ୍, ନନ୍ଦୀ ମହାରାଜ୍ କେନ୍ତା ବସିଛନ୍। ଇନେ କାହ୍ନୁକଣ୍ଟା ବନ୍ଦ ଅଛେ। କାହ୍ନୁକଣ୍ଟା ଦେବୀ ମା ଫିର୍ ସେନେ ଆମେ ସ୍ଥାପନା କରିଛୁଁ, ଆମର୍ ଗ୍ରାମ ଦେବୀ। ଇଟା ଦେଖୁନ୍ ଫେର୍ ହନୁମାନ ମନ୍ଦିର୍। ଜୟ ବଜରଙ୍ଗବଲି। ପାର୍ଶ୍ୱ ଦେବତା ଗୁଡ଼ାକ ସବୁଆଡ଼େ ଚାରିଆଡ଼େ ସ୍ଥାପନା କରାହେଇଛେ। ଇଟା ମୋର୍ ଦାଦାର୍ ପୁଅ, ଯେନ୍ ଅତୀଶ୍‌କେ ଦେଖେଇଥିଲି ଥରେ, ସେ ଅତୀଶ୍ ଆଉ ଆମର୍ ବାବୁ ଇଟା ଯାଇଛନ୍, ସୁଟିଂ କରୁଛନ୍। ଦେଖୁନ୍ ଫିର୍ ଦେବାଦେବୀ ସ୍ଥାପନା କରାହେଇଛେ। ମା ପାର୍ବତୀଙ୍କର୍ ମନ୍ଦିର୍ ବି ଇନ ଅଛେ। ଦେଖୁନ୍, ଇଟା ଗଣେଶ ବାବା, ଗଣପତି ବାପ୍ପା ମୋରିଆ। ଗଣେଶ ବାବା ଇନେ ସ୍ଥାପନା କରାହେଇଛେ, ପୂଜା ପାଉଛନ୍। ଦେଖୁନ୍, ଫୁଲ୍ ଗଛ୍ କେତେ ସୁନ୍ଦର୍ ସୁନ୍ଦର୍ ଫୁଲ୍ ଲାଗିଛେ। ଚମ୍ପା, ବେଲ୍ ଗଛ୍, ଚମ୍ପା ଗଛ୍, ଇନେ ବହୁତ୍ ବହୁତ୍ ପ୍ରକାର୍ ଗଛ୍ ଖୁଣ୍ଟ୍ ଲାଗିଛେ। ଚାରିଆଡ଼େ ଜଙ୍ଗଲ୍ ଭର୍ତ୍ତି ହେଇଛେ। ଏ ଶିବରାତ୍ରି ଟାଇମ୍ ଗୁଟେ ବର୍ଷର ଥରେ ଇନେ ଇଏ ମନ୍ଦିର୍‌କେ ଚୁନ୍ ମରା ଯାଏସି। ଦେଖୁନ୍, ମନ୍ଦିରର ଭିଉ ଦେଖୁନ୍, କେତେ ସୁନ୍ଦର୍ ଦେଖାଯାଉଛେ। ଦେଖୁନ୍ ଫେର୍ ଇଟା ଗାଁକେ, ଇଟା ଦର୍ଶନ କରିକି ଗାଁକେ ପଲେଇ ଆଇଲିନ। ଆଉ ଆମର୍ ଗାଁର ଶିବ ମନ୍ଦିର୍ ଭଲ୍ ଲାଗଲା ହେଲେ ଲାଇକ୍ କରବେ, ସେୟାର କରବେ। ଭିଡିଓରେ ଯେନ୍‌ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରବେ। ଆଉ ଯେନ୍ ବେଲ୍ ଆଇକନ୍‌କେ ଦାବି ଦେବେ, ବେଲେ ମୋର୍ ନୂଆ ଯେନ୍ ଭିଡ଼ିଓ ଛାଡ଼ବି, ସେଥି ନୋଟିଫିକେସନ୍ ଆପଣମାନଙ୍କର୍ ନିକେ ପହେଲା ପହଞ୍ଚିବା। ଆଉ ଯେନ୍ ମାନେ ମୋର୍ ଭିଡ଼ିଓ ଶେଷ ତକ୍ ଦେଖଲେ, ସେମାନଙ୍କୁ thank you. ଆଉ ଆମର୍ ଗାଁ ମନ୍ଦିର୍ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କରବେ। ଆଉ ଆଜିର୍ ଭିଡ଼ିଓକେ ମୁଇଁ ଶେଷ କରୁଛେଁ। ଆଉ ଫେର୍ ପଛର୍ ଭିଡ଼ିଓରେ ଦେଖା ହେମା। ବାଏ।